हेलो फ्रेंड्स, नमस्कार। मैं आपका दोस्त रिया। आइए सुनते हैं सच्ची घटना पर आधारित एक संबलपुरी कहानी, भांगीगला से सुनार घर। ये कहानी को लिखे हैं पनकीपाली, सुहेला, जिला बरगढ़ के धर्मेंद्र प्रधान ने और कहानी को बयां कर रहे हैं बिस्वजीत साहू। सुनना और बताना कैसा लगा। आपके हर एक कमेंट और लाइक हमारा हौसला बढ़ाता है। तो चलिए सुनते हैं संबलपुरी कहानी, भांगीगला से सुनार घर। ସବୁଆଡ଼େ ଆଏଜ୍ ଆଧୁନିକ୍ ଯୁଗର୍ ଛାପ୍। ସତେ ଯେନ୍ତା ଜୀବନଟା ଚକଚକେଇ ଯାଉଛେ। ଯେନ୍ ଆଡ଼େ ଦେଖଲେ ବିକାଶ ଚାଲିଛେ। ସତେ, ସେ ସାରଙ୍ଗପୁରର୍ ଗାଁ କଥା ଦେଖଲେ ବି ଆଘ ମାଟିର୍ ବାଟ୍ ଖଣ୍ଡେ ଥିଲା। ବାଟେ ମରଘାଟିନେ ଚିତାବାଘ୍ ବି ଛେଁକୁଥିଲା। ବଲଦ୍ ଗାଡ଼ି ଗଲେ କେତେ ବଲଦ୍କୁ ଖାଇଛନ୍ ତାର୍ ହିସାବ୍ ନାଇଁନ। ଠାଟ୍ ଜନକ୍ ରାତି ଲୋକମାନେ ପିଢ଼ାମାନକେ ବସିଥିଲେ, ଭାତଖିଆ ସମିଆକେ ଚିତା ଗାଁ ଖୁଲି ଚାଲି ଯାଉଥିଲା। ଇ ସବୁ କଥା ଗୁଟେ ଗୁଟେ କଥା ନି ବାଗିର୍ ଲାଗ୍ସି, ହେଲେ ସବୁ ଯାକର୍ କଥା ସତ୍ ଆଏ। ଇହାଦେ ଜଙ୍ଗଲ ସପନ୍, ହେ ସବୁଆଡ଼େ ଚକଚକିଆ ରୋଡ୍ ଆରୁ ଘରମାନେ ବି ସିମେଣ୍ଟ ହେଇସାରଲାନ। ଆଗର୍ ମାଏଟ୍ ଛେନ୍ ଛିଆଁ ସେ ଭାଗବତ ଗୁଢ଼ି କାହିଁ ଗଲା? ସତ୍ ଆଏ, ସମିଆର୍ ସାଙ୍ଗେ ସବୁ ବଦଲି ଗଲାନ। ସୀମା ସବୁଦିନ କହେସି ସାଗରକେ, ଦେଖ ତ, ସଭେ ବଦଲି ଗଲେନ, ଗାଁ, ସହର, ଇ ସାରଙ୍ଗପୁରର୍ କୁରିଆମାନେ ମହଲ ହେଇଗଲାନ। ଆମର୍ ଭାଗ୍ୟ କେଭେ ବଦଲିବା? ଫେର୍ ଲୁସିର୍ ବି ତ ଭବିଷ୍ୟତ ଅଛେ। ଇ ସବୁ କଥା ଶୁନଲେ ସାଗର ପାଗଲ ହେଇଯାଏସି। ତାର୍ କାଏଁ ଦୋଷ୍? ପାଠ୍ ପଢ଼ିଛେ, ହାତେ ବଡ଼ ଡିଗ୍ରୀ ବି ଅଛେ, ହେଲେ ଚାକ୍ରିଟାକ ବେସରକାରୀ। ଯେନ୍ ପେଟ୍‌କେ ମୁଠେ ଆର୍ ପିନ୍ଧା ଖଣ୍ଡେ ଲାଗି ଜୀବନଟାକ ବିକବାର୍‌କେ ପଡ଼ସି। ବଛର ଯାକର ଛୁଟି ତ 700 ବନ୍, ଝନେ ମୂଲିଆ ଠାନୁ ବି ଜୀବନଟା ହୀନ୍ ଆଏ। ଘରେ ବସଲେ ପାଠପଢ଼ା ବେକାର, ଚାଷ୍ ତ ନାଇଁ ହୁଏ ସାଗର ହାତେ। ସବୁଦିନ ଘରେ ଏଇ ଗୁଟେ କଥା, ତୁମକୁ ବିହା ହେଇକିରି ମୋର୍ ଭୁଲ୍ ହେଇଗଲା। ହେ ସଙ୍ଗୀତା, ସୁରଭି, ସଭେ ଝାରସୁଗୁଡ଼ାନେ ଘର୍ କଲେନ, କିଏ ଭୁବନେଶ୍ୱରରେ ରହୁଛେ, ଆର୍ ତୁମେ ମତେ କୁରିଆଥି ଜୀବନ ସାରିଦେବ। ଇ ସବୁ ଭାବଲା ବେଲେ ସାଗର କେତେ ଗୁହେର୍ ଚିନ୍ତାଥି ହଜି ଯାଏସି। ରାମ କହୁଛେ, ଚିନ୍ତା ନାଇଁ କରବୋ, ସବୁ ଠିକ୍ ହେଇଯିବା। ରାମ ବି ଏ କମ୍ପାନୀରେ କାମ୍ କରସି, ଘର୍ କାର୍ ସବୁ କଲାନ। ସାଗର କହେଲା, ମତେ ବି କିଛି ବୁଦ୍ଧି ଦେ ବୋ ଭାଇ, ମୋର୍ ଘରକେ ଟିକେ ଦେଖ୍। ରାମ କହୁଛେ, ତୁଇ କରିପାରଲେ ହେଲା, ଅନଲାଇନ୍ ଗେମ୍ ଖେଲିକରି ବି ଗୁର୍ଦୁ ଟଙ୍କା କମେଇ ପାରବୁ। ମନେ ରଖ୍ ରେ ବାବୁ, ହାରିଗଲେ ଘର୍ ଜମି ସବୁ ଯିବା। ହଁ, ସବୁ ପଛେ ଯାଉ। ଆଏଜ୍ ସାଗର ଭାବିଛେ ମାନେ ଆଗକେ ଯିବା। ଇହାଦେ କମ୍ପାନୀନୁ ଆଇଲେ କି ଲ୍ୟାପଟପ୍ ଧରିକରି ବସି ପଡୁଛେ। ସୀମା କହେସି, ହଏ ଗୋ, ତମେ ପାଗଲ ହେଇଗଲନ, ଛୁଆକେ ବି ଟିକେ ଟାଇମ୍ ଦିଅ। ହେଲେ ଏ ସବୁ ନାଇଁ ଶୁନିକରି ସାଗର ଚାଲିଛେ ଆଗକେ। ହାତକେ ପଏସା ଆସୁଛେ। ଇହାଦେ ଘର୍ କାର୍ ସବୁ ହେଇଗଲାନ। ଲୁସି ବି ବଡ଼ ସ୍କୁଲଥି ପଢୁଛେ। ସୀମାର ଖୁସି କହେଲେ ନାଇଁ ସରେ। କହେସି, ଭଗବାନ ଯାହାକେ ଦେସନ୍ ଛପର ଫାଡ଼ି କରି ଦେସନ୍। ସାଙ୍ଗମାନେ ବି ସଭେ ଅବାକ୍, କେନ୍ତା ଏତେ ପଏସା କମାଲେ ବୋଲି। ହେଲେ ସମିଆଟା ସବୁବେଲେ ସମାନ ନାଇଁ ରହେ। କିଛି ଦିନ ହେଲା ସାଗର ମୁଡ୍ ଠିକ୍ ନାଇଁନ। ଘରେ ପଚରାଲେ ବି କିଛି ନାଇଁ କହେବାର୍। ଦୁଖମନା ହେଇ ଏକଲା ବସି ପଡୁଛେ। ସବୁ ଭାବିଦେଲେ ଆଗକେ ଜୀବନ ରଖବାର୍ ତାହାକେ ମୁସ୍କିଲ ହେଇଗଲାନ। ଜମି, ଘର୍, କାର୍ ସବୁ ବନ୍ଧା ଆର୍ ବିକ୍ରି ହେଇଗଲାନ। ହାତେ କିଛି ନାଇଁନ, ହାରି ଚାଲିଛେ। ହେଲେ ଇ ଅନଲାଇନ୍ ଗେମ୍‌ର ନିଶାକେ ଛାଡ଼ି ନାଇଁ ପାରବାର୍। ପୁରା ସେ ଡ୍ରଗ୍ସ ଏଡିକ୍ଟ ଯେନ୍ତା ହେସନ୍, ସେ ହେନ୍ତା ହେଇଗଲାନ ଆର୍ ହେନ୍ତା ଖେଲି ଚାଲିଛେ। ଆର୍ ଦିନ ଆଦୁ ଗଲେ ଦାଣ୍ଡର୍ ଭିକାରୀ ହେଇଯିବା। ଇ ଘର୍ କାର୍ ସବୁ ଚାଲିଯିବା ହାତୁ। କାହାକେ ଆର୍ ମୁହଁ ଦେଖାବା? ସୀମାକେ କହେଲା, ଚାଲ ଆଏଜ୍ ଆମେ ସଭେ ମିଶିକରି ପିକନିକ୍ ଯିମା। ଲୁସି ବି କେତନି ଉସତ୍। ନୂଆ ଡ୍ରେସ୍ ପିନ୍ଧିକରି ବାହାରି ପଡ଼ିଛେ। କାର୍ ଚାଲିଛେ, କାର୍‌ରେ ଗାନା ବି ବାଜୁଛେ, କେତେ ଉସତ୍। ଆର୍ କେତେ ଦୂର୍ ଗଲେ ଘୁଘର୍ ୱାଟରଫଲ୍ ଆଏବା, ସଭେ ବୁଲବେ। ଗାଡ଼ି ଅଟକିଲା। ସୀମା ପଚରଉଛେ, କାଁ ହେଲା ଗୋ ଅଟକାଲ? କାର୍ ନୁ ଉତରିଗଲା ସାଗର। ହାତେ ଧରିଛେ ବନ୍ଧୁକ। ସୀମା କହୁଛେ, ପାଗଲ ହେଇଗଲନ କେଁ? ନିଜର କୁଟୁମକେ ମାରବ? ହଁ ସୀମା, ତୁମକୁ ମାରବାର ଛଡ଼ା ଆର୍ କିଛି ନାଇଁନ ମୋର୍ ହାତେ। ସୀମା ଅଟକାବାର ଆଘନୁ ଫୁଟିଗଲା ଗୁଲି। କାର୍ ଭିତରେ ରକତ ଧାର୍। ଲୁସି ଦେଖିକରି ଡରିଗଲାନ। ବାପାକେ କହୁଛେ, ପ୍ଲିଜ ବାପା, ପ୍ଲିଜ ବାପା, ଛାଡ଼ି ଦିଅ। ହେଲେ ଆର୍ ଗୁଟେ ଗୁଲି ଫୁଟଲା। ଲୁସି ବି ଆଁଖ୍ ମୁଜି ପଡ଼ି ଯାଇଛେ। ସାଗର କାନେ ଶୁଭୁଛେ, ଏ ସାଗର, ତମେ ମତେ ମାରିଦେଲ। ବାପା, ତମେ ତମର ଝିକେ ମାରିଦେଲ। ହଁ, ହଁ, ଆଏଜ୍ ହଜି ଯାଇଛେ ତାର୍ ସୁନାର ସପନ। ଆର୍ କିଛି ନାଇଁ ଶୁଭବାର୍, ଖାଲି କାନ୍ଦି ଆର୍ ନିନ୍ଦା। ବନ୍ଧୁକକେ ନିଜର ମୁଡ଼େ ରଖିକରି ଟ୍ରିଗର ଦାବି ଦେଇଛେ। ସରି ଯାଇଛେ ଗୁଟେ କୁଟୁମ୍ ଆର୍ ହଜି ଯାଇଛେ ଦେଖୁଥିବାର ସପନ ମାନେ। ନିଜେ ସବୁଦିନ ଲାଗି ଚାଲି ଯାଇଛେ ସରଗ ରାଜକେ। ସବୁ ଲୋକ୍ ଦେଖି କାନ୍ଦି ପକଉଛନ୍। ଲୋକ୍ କହୁଛନ୍, ଗରିବ ଦୁଖୀ ହେଇ ପଛେ ରହ, ଲୁଭେ ଯାଇ ଜୀବନ ନାଇଁ ହାର। କହୁଛନ୍ ସଭେ, ଭାଙ୍ଗିଗଲା ତାର୍ ସୁନାର ଘର୍, ଭାଙ୍ଗିଗଲା ତାର୍ ସୁନାର ଘର୍। ଇ କାହାଣୀନୁ ଆମେ ଜାନଲା, ପଏସା କମାବାର ସର୍ଟକଟ୍ ଲାଗି ଅନଲାଇନ୍ ଗେମ୍, ଆଉ ଅନଲାଇନ୍ ଗେମ୍‌ର ପରିଣାମ କାଣା ହେଇପାରସି। କାହାଣୀ କେନ୍ତା ଲାଗଲା, ଜଣାବେ ଜରୁର। କାହାଣୀକେ ଲେଖିଥିଲେ ପଣକିପାଲି ସୋହେଲା, ଜିଲ୍ଲା ବରଗଡ଼ର ଧର୍ମେନ୍ଦ୍ର ପ୍ରଧାନ।